ଆଜି ଫେର୍ ଦିନ୍ର ଆରମ୍ଭ ହେଲା କର୍ମକ୍ଷେତ୍ର ଯିବାର୍ନୁ। ଆଉ ଏଟା ମୁଇଁ ବାହାରି ପଡ଼ଲି, ଅଲଗା ଅଲଗା ଗାଡ଼ିରେ ଯାଇଛୁଁ। ବାବୁ ଯାଇ ସାରଲେନ, ମୁଇଁ ଏଟା ଯାଉଛେଁ। ଏତେ କାମ୍ ଥିଲା କି ମୁଇଁ ଆଉ କିଛି ସୁଟ୍ କରି ନାଇଁ ପାରି। ଆଉ ଏଟା ଇଭିନିଂରେ ବାହାରି ପଡ଼ଲି ଫେର୍ ଘାଏ କର୍ମକ୍ଷେତ୍ର। ଗଲା ବେଲେ ମୋର୍ ୱାର୍ଲଡ କପ୍କେ ତାର୍ ଟିଉସନ୍ରୁ ରିସିଭ୍ କଲି ଆଉ ତାକେ ବି ନେଇକିରି ଯିବି। ପରିବା ପତର୍ ଟିକେ ଘିନି ଆନଲୁ ଆଉ ଫେର୍ କହେଲା କି ମା, ମତେ ଗୋଲା ଖାଇବାର୍ ଅଛେ। ଖରା ମାସ୍ ଯେନ୍ତା ଷ୍ଟାର୍ଟ ହେଲା, ତାର୍ ଆଇସ୍କ୍ରିମ୍, ଗୋଲା ଇ ସବୁ ଜିନିଷ୍ ବି ବହୁତଟେ ଷ୍ଟାର୍ଟ ହେଇଯାଇଛେ। ଆଉ ଇଟା ଆନଲା ପରେ ମତେ ବୋଲଛେ, ଇ ଯେନ୍ ନଡ଼ିଆ ଆଉ କତରେ ମୁଇଁ ନାଇଁ ଖାଏଁ। ଆଦତ୍ ସେ ମଜବୁର୍। ପଇସା ଦେଲା ଜିନିଷ୍ ଥୁଡ଼େ ଫିକ୍ମୁ, ଯାହା ବି ହେଲେ ପେଟ୍କେ ଢୁକି ଯିବାର୍ କଥା। ସେ ଜିନିଷ୍ ଖାଇକିରି ଲାଖ୍ ଲାଖ୍ ଟଙ୍କା ମେଡ଼ିସିନ୍ ପଛେ ଖର୍ଚ୍ଚା ହଉ, ଇଟା ହଉଛେ ଆମର୍ ଆଦତ୍ଟା। ବେଲେ ମୁଇଁ ଉପରୁ ଉପରୁ ସବୁ ଖାଇଦେଲି ଆଉ ତାକେ ଫେର୍ ଦେଇଦେଲି। ଏବେ ପହଞ୍ଚି ଗଲୁ ଏଇଟା ରେଷ୍ଟୁରାଣ୍ଟକେ। ଦେଖୁନ୍, ଗ୍ରୀନ୍ ନେଟ୍ ଦିଆ ହେଇଛେ ସକାଲୁ ଖରାରୁ ଟିକେ ବଚବାର୍ ଲାଗି, କାରଣ କଷ୍ଟମରକେ ଏତ୍କି ଖରାରେ ଚାଲିକିରି ଆଇବାର୍ ଲାଗି ବହୁତ ପରେଶାନୀ ହଉଛେ। ପାଣି ପିଇମି ବଏଲା ଆଉ ବୋତଲକେ ପୁରା ତାଡ଼ି ଦେଇଥିଲା, ବେଲେ ତାର୍ କ୍ୟାପ୍କେ ଏଇଟା ସେଟ୍ କରିଦେଲି। ଟିକେ ବେଲ୍ ପରେ କହେଲା କି ମା, ମତେ ଭଲ୍ ନାଇଁ ଲାଗବାର୍ ବିଲକୁଲ ବି ବୋଲି, ଆଉ ତାକେ ଫେର୍ ଘାଏ ଥଣ୍ଡା ଟିକେ ହେଇଯାଇଛେ। ବେଲେ ମୋର୍ ଦିହେ ହେନ ଚେୟାରରେ ଉଧେଇ ହେଲା। ମୁଇଁ କହେଲି, ଚାଲ୍ ଖଟ୍ ପକାମା ଆଉ ତୁଇ ଟିକେ ରେଷ୍ଟ କରି ପକା। ତ ଇଟା ମା ପୁଅ କଥା ଲାଗୁଛୁଁ, ସେ ଭିତରେ ବାବୁ, ମା ବାପା ବି ଆସିଗଲେ। ଇହାଦେ ଦେଖଲି ମୋବାଇଲରେ କି ଗୁଟେ ରିଭ୍ୟୁଟେ ଆସିଛେ। ମୁଇଁ ବୁଝି ନି ପାରେ, ଖରାପ ରିଭ୍ୟୁ କାଁ ହେଲା ଯେ ଇଣ୍ଟରନେଟ୍ ଥି ଦେସନ୍? ଯାହା ତାଙ୍କୁ ପରେଶାନୀ ଅଛେ, କାଉଣ୍ଟରରେ ଆସିକିରି ଆମକୁ ବତାତେ ବେଲେ ବି ଆମେ ତାଙ୍କୁ ଏଭର ଥ୍ୟାଙ୍କଫୁଲ୍ ହେତୁଁ, ଆଉ ଯେନ୍ ବି ଜିନିଷ୍ ସେମାନଙ୍କୁ ପରେଶାନୀ ହେଇଛେ, ସେଟାକେ ଇମ୍ପ୍ରୁଭ୍ କରବାକେ ଟ୍ରାଏ କରସୁଁ। ଆଉ ଇ ଜାଗାରେ ଇଟା ଅଣ୍ଡା ପତ୍ର ପୁଡ଼ା ବନୁଥିଲା ବାବୁଙ୍କର୍ ଲାଗି, ସେଟା ସେ ଖାଇଲେ। ଆଉ ଏହେଦେ ଆମେ ତିନି ଜଣ, ମା, ମୁଇଁ ଆଉ ୱାର୍ଲଡ କପ୍ କିରି ବାହାରି ପଡ଼ଲୁ ଘର୍। ସେ ବାପ୍ ପୁଅ ପଛେ ଆସୁଛନ୍। ବେଲେ ଆମେ ଭାବଲୁ କି ଯାଏସୁଁ ଟିକେ ଆମର୍ ଘର୍ ପାଖେ ଯେନ୍ ପ୍ରହରୀ ହଉଛେ ସେଟା ଦେଖି ଆଏମା। ଆପଣ ବି ଦେଖୁନ୍। ଘର୍ ଆଏଲାକେ ଆସିଥିଲା ମୋର୍ ପାର୍ସଲଟେ ଜିଓ ମାର୍ଟନୁ। ଆଉ ଇଟା ସେ ଜିନିଷ୍ ମାନେ ଦେଖୁନ୍ କାଣା କାଣା ମଗେଇଛେଁ ଯେ। ମଗେଇଥିଲି ନଟ୍ସ ଆଉ ଯେ ସିଡ୍ସ ମାନେ। ଇଟା ଯେନ୍ଟା ଚିଆ, ଫ୍ଲେକ୍ସ ସିଡ୍, ତାର୍ ପରେ ଇଟା ବୋଧେ ଅଛେ ସନଫ୍ଲାୱାର ସିଡ୍, ନାଇଁ ନାଇଁ, ହେଟା ସେ ମାଖନ୍ ତୁନ୍ ସିଡ୍, ଚିଆ ସିଡ୍, ଆଉ ତାର୍ ପରେ ସନଫ୍ଲାୱାର ସିଡ୍ ଥିବା। ସବୁ ଟିକେ ଟିକେ ମଗେଇଥିଲି। ମେନ୍ ଆଲମଣ୍ଡ ମଗେଇଥିଲି ଯେ ସେଟା ଆସିନି। ଘରେ ଖୁଜଲାକେ ନୂଆ ପ୍ୟାକେଟଟେ ଥୁଆ ହେଇଥିଲା, ତ ମୋର୍ କାମ୍ ହେଇଗଲା। ଆଜିର୍ ଲାଗି ଏତ୍କି, କାଲି ଭେଟ୍ ପଡ଼୍ମା।